କଥା ମନ ବୁଝିଗଲା। ରହିବାକୁ ତୋ ସାଥିରେ ରାଜିନାମା ହେଇଗଲା। ଓ, ଆଖି ସାଥେ ଆଖି କଥା ହେଲା, ମନ କଥା ମନ ବୁଝିଗଲା। ରହିବାକୁ ତୋ ସାଥିରେ ରାଜିନାମା ହେଇଗଲା। ହାଏ ସାଙ୍ଗମାନେ, ନମସ୍କାର। ମୁଇଁ ଶିଲା ଆପଣମାନଙ୍କୁ ସ୍ୱାଗତ କରୁଛେଁ ଆଜିର ଆମର୍ ୟୁଟ୍ୟୁବ୍ ଚ୍ୟାନେଲ୍କେ। ଟାଇମ୍ 2:40 ହେଇଛେ ଆଉ ଆମେ ବେଲାରଟା ଖା ପିଆ କଲୁଁ, କେନେ ଖାଇଲୁଁ କେନେ ନାଇଁ ବଏଲେ ଚଲେ, ଆଉ ଆସିଛୁଁ ସପିଂ ମଲ୍ ସପିଂ କରବାର୍ ଲାଗି। ଭିଡ଼ିଓ କଣ୍ଟିନ୍ୟୁ କରୁନ୍ ଆଉ ଦେଖବେ, ସପୋର୍ଟ କରବେ। ଆଉ ଇଟା ନୂଆ ନୂଆ ଏନ୍ତା ଖୁଲିଛନ୍, 20 ତାରିଖ ଦିନେ ଓପନ୍ କଲେ। ଆଉ ଇଟାର୍ ନାଁ ହେଲା ସିଟି ବଜାର ମେଟ୍ରୋ କଣ୍ଟାବାଞ୍ଜି, ଆଉ ଜଗନ୍ନାଥ ମନ୍ଦିର୍ ସାମ୍ନାତି ଅଛେ। ଆଉ ମୁଇଁ ତ ଏନ୍ତା ଏତ୍କି ବେଲେ ବନ୍ଦ କରିଥିସନ୍ କେଁ ବଏଲି ମିଷ୍ଟର ଜିକେ ଯେ ନାଇଁ, ଆଉ ନୂଆଖାଇ ହଉଛେ, ଇଟା ତ ନୂଆ ନୂଆ ଖୁଲିଛନ୍, ହେଟା ଆର୍ ବନ୍ଦ କରବେ କେଁ, ଅନ୍ୟ ଦୁକାନ୍ ମାନେ ତ ନୂଆଖାଇର୍ ଲାଗି ବନ୍ଦ ନି କରବା ବଲିକରି କହେଲେ। ସେଥିର୍ ଲାଗି ଖରା ଖରାତି ଆମେ ଇଟା ଖା ପିଆ କଲୁଁ, ଆଉ ମୋର୍ ଭଉଣୀ ଆଉ ମୁଇଁ ହରବର୍ ନେ ଆସିଛୁଁ। ତ ଇଟା ଯେନ୍ତା ସମ୍ଲୁଁ ତ ଖାଲି ପିଲା ଲୋକର୍ଟା ଥିଲା, ଜେନ୍ଟସ୍ ମାନଙ୍କର୍ଟା, ଆଉ ସେଟା ବି ବଡ଼୍ ବଡ଼୍ ଲୋକର୍ଟା, ଛୁଆ ପିଲାର୍ଟା ନାଇଁ ସେ। ତ ଆମେ ତ ନାଇଁ ଜାନିଥାଇ, ସେଥିର୍ ଲାଗି ସବୁଆଡ଼େ ବୁଲାବୁଲି କଲୁଁ। ଆଉ ମିଷ୍ଟର ଜି କେ ଚାଲ ବଲିକରି କହେଲା କେନେ, ନାଇଁ ନି ଯାଏଁ, ତମେ ଯ, ଏନ୍ତା ଆରୁ କାଁ କାଣା କିଣବାର୍ ଅଛେ କିଣବ ବଲିକରି କହେଲେ, ଆର୍ ନାଇଁ ବୋଲୁଥିଲେ। ପରେ ଏନ୍ତା ବାଇକ୍ ତି ଆସ୍ଲେ ସେମାନେ, ଆଉ ଏଟା ଭିଡ଼ିଓ ଟିକେ କରି ଦଉଛନ୍। ଆଉ ମୁଇଁ ଆଗରୁ ଘରେ କହିଥିଲି, ଯଦି ଯିବ ବୋଇଲେ ଏନ୍ତା ସିଧା ସିଧା ମାନେ ଚାଲତେ ଚାଲତେ ଭିଡ଼ିଓ କରବ ଯେ ଏନ୍ତା କମ୍ ଭିଡ଼ିଓ ତି ହେଇଯିବା ବୋଲିଥିଲି। ହେଲେ ସେମାନେ ଭିଡ଼ିଓ କରି ନାଇଁ ଜାନନ୍, ଟେଢ଼ା ମେଢ଼ା କରି ଭିଡ଼ିଓ କରସନ୍, ଆଉ କେତେ ହେନ୍ତା କରି ଭିଡ଼ିଓ କରି ଦେଇଥିଲେ ତାକର୍ ମୋବାଇଲ୍ ନେ। ଆଉ ଏଇଟା ଆମେ ତଲେ ଦେଖନୁ ଯେ ଖାଲି ପିଲା ଲୋକର୍ଟା ଥିଲା, ସେଥିର୍ ଲାଗି ଏଇଟା ଉପରକେ ଯଉଛୁଁ। ଆଉ ଭିଡ଼ିଓ କଣ୍ଟିନ୍ୟୁ କରୁନ୍, କାଣା କିଣମୁ, କେନ୍ଟା ଶସ୍ତା, ସମସ୍ତେ କହୁଛନ୍ ଶସ୍ତା ମିଲୁଛେ ବୋଲି। ଆଉ ମିଷ୍ଟର ଜି କେନ୍ କେନ୍ ଆଡ଼ୁ ଶୁନିକରି ଆଏସନ୍, ଆଉ ଶାଢ଼ୀ ଏତ୍କି ଟଙ୍କା, ଆଉ ଡ୍ରେସ୍ ଏତ୍କି ଟଙ୍କା, ଆର୍ କାଣା କେତେ ଟଙ୍କା ବୋଲି ବୋଲି କରି କହେସନ୍। ତ ଆଗ ନିଜେକେ ଏନ୍ତା ନେତ ଆଉ କିଣିଦେତ ଆଉ ତାପରେ କହେତ ବଏଲି। ତ ଇଟା ସେଥିର୍ ଲାଗି ଆସିଛୁଁ। ଆଉ ଇନେ ସବୁ ଡ୍ରେସ୍ ମାନେ ଅଛେ ଟୁକେଲ୍ ଲୋକର୍ଟା, ତ ଲେଡିଜ୍ ସାମାନ୍। ଟୁକେଲ୍ ଲୋକର୍ ମାନେ ଟି-ସାର୍ଟ ବି ଅଛେ ନାଇଁ, ଟି-ସାର୍ଟ କେ ଦେଖଲେ ପିଲା ଲୋକର୍ଟା କେ ଟୁକେଲ୍ ଲୋକର୍ଟା ବି ବୋଲୁଛେ ନାଇଁ ବଲବେ, ତ ପିଲା ଲୋକର୍ଟା ତଲେ ଥିଲା। ମୁଇଁ ତ ହେ ଉପରେ ଯେନ୍ ଟି-ସାର୍ଟ ମାନେ ଅଛେ, ଇଟା ପିଲା ଲୋକର୍ଟା ଭାବୁଥିଲି। ଆଉ ପରେ ଇଟା ଦେଖୁନ୍, ଆମେ ଡ୍ରେସ୍ ମାନେ ଦେଖୁଛୁଁ। ଆଉ ମୋର୍ ଭିଡ଼ିଓ କେ ଦେଖବେ, ସପୋର୍ଟ କରବେ। ଆପଣମାନେ ସପୋର୍ଟ କଲେ ତ ଆଗକେ ବଢ଼ମି। କାଁ ହେଲା ଯେ ଆର୍ ମୋର୍ ଲଙ୍ଗ୍ ଭିଡ଼ିଓ ନାଇଁ ଦେଖୁଛନ୍? ଆଉ ଆଗେ ଦେଖଲା ଲୋକ୍ ମାନେ ବି ଏବେ ଆର୍ ଲଙ୍ଗ୍ ଭିଡ଼ିଓ ନାଇଁ ଦେଖବା, ଆରୁ ସର୍ଟ ଭିଡ଼ିଓ ଏନ୍ତା ସେୟାର କଲେ ପଛେ ଟିକେ ଅଧେ ବି ଦେଖୁଛନ୍। ତ ଲଙ୍ଗ୍ ଭିଡ଼ିଓ ବି ମୋର୍ ଦେଖବେ ଫ୍ରେଣ୍ଡ, ଆଉ ସପୋର୍ଟ କରବେ। ଆପଣମାନେ ସପୋର୍ଟ କଲେ ତ ଆଗକେ ବଢ଼ମି। ଆମେ ଗୁଟେ ଦୁଇଟା ଜିନିଷ୍ କିଣବା ଲାଗି ଆସିଥିଲୁ ଫ୍ରେଣ୍ଡ, ଆଉ 10ଟା ଜିନିଷ୍ ମନ୍ କରିଦେଇଛୁଁ। ଦେଖୁନ୍, ପୁରା ଏକ୍ ବେଗ୍। ଆଉ ଯାହାକେ ବି ହେନ୍ତା ଲାଗ୍ବା, ଗୁଟେ ଦୁଇଟା ବଲୁ ବଲୁ 10ଟା ଜିନିଷ୍ କେ ମନ୍ ଲାଗୁଛେ। ଆର୍ ଗୁଟେକେ ଦେଖଲେ ଆର୍ ଗୁଟେକେ ମନ୍ ଲାଗୁଛେ, ଆର୍ ଗୁଟେକେ ଦେଖଲେ ଆର୍ ଗୁଟେକେ ମନ୍ ଲାଗୁଛେ, ହେନ୍ତା ହେଇକରି ଆଉ ସେ ଜିନିଷ୍ ପତର୍ ଦେଖିକରି ଆଖି ଭୁଲକି ଯାଉଛେ। ତ ଇଟା ନେମି କି ସେଟା ନେମି, ହେନ୍ତା କରି କେତେ ଜିନିଷ୍ ଆମେ ମନ୍ କରିଦେଇଛୁଁ। ଆଉ ଯେନ୍ ମାନେ ଯଦି ବେଶୀ ଦୁରିଆରୁ ମୋର୍ ଭିଡ଼ିଓ ଦେଖୁଛନ୍ ବଏଲେ ବି କଣ୍ଟାବାଞ୍ଜି ସିଟି ବଜାର ମେଟ୍ରୋକେ ଥରେ ଆସ୍ବେ ଆଉ ମନ୍ ପସନ୍ଦ କପଡ଼ା ଲତା ଜିନିଷ୍ ପତର୍ କିଣିକରି ନେଇ ପାରବେ। 10ଟା ଦୁକାନ୍କେ ଯିବା ଅପେକ୍ଷା ଗୁଟେ ଦୁକାନେ ଆରାମସେ ସବୁ ଜିନିଷ୍ ପାଇ ପାରବେ ଆଉ କମ୍ ଟଙ୍କା, କମ୍ ରେଟ୍ ତି ପୁରା ଶସ୍ତା। ଆଉ ପର୍ବପର୍ବାଣୀ ଲାଗି ଖୁବ୍ ଭଲ୍ ଅଛେ, ଆଉ ନୂଆଖାଇ ଲାଗି ତ ଆର୍ ବେଶୀ ଭଲ୍ ଅଛେ। ଆଉ ଆମେ ଇଟା 27 ତାରିଖ ଗଣେଶ ପୂଜା ଦିନେ ମୋର୍ ଭଉଣୀ ଆଉ ମୁଇଁ ଏନ୍ତା ଯାଇଥିଲୁଁ ସିଟି ବଜାର ମେଟ୍ରୋକେ, ହେଲେ ଭିଡ଼ିଓ ଆପଣମାନକେ ସେୟାର ନି କରିପାରି। ମୁଇଁ ହେନ୍ତା ବି ଜଣେ ଘରର୍ କାମ୍ କବାର୍ କରସି, ହେନ୍ତା ବି ନୂଆଖାଇ କାମ୍ କବାର୍ ମୋର୍ ଉସ୍ତାଦ୍ ନି, ସେଥିର୍ ଲାଗି ବି ଭିଡ଼ିଓ ଏଡିଟିଂ ନାଇଁ କରିପାରି। ଆର୍ ମୋର୍ ମୋବାଇଲ୍ ତି ହେଲେ ଭିଡ଼ିଓ ଏଡିଟିଂ କରିପାରିଥିତି ବି, ମିଷ୍ଟର ଜିର୍ ମୋବାଇଲ୍ ତି ଭିଡ଼ିଓ କରିଦେଇଥିଲେ, ତାକର୍ ମୋବାଇଲ୍ ନେ ଏନ୍ତା ଭିଡ଼ିଓ ଏଡିଟିଂ କରିଥିତି, ମୋର୍ ନେ ସେୟାର କରିଥିତି, ତାପରେ ଆର୍ ମୋର୍ନୁ ଅପଲୋଡ୍ କରିଥିତି ବି। ସେଥିର୍ ଲାଗି ଟାଇମ୍ ହେସି, ତାକର୍ ଡାଟା ବି ସରସି, ମୋର୍ ଡାଟା ବି ସରସି। ଆଉ ହେନ୍ତା ବି ମୁଇଁ 1 GB data ଏନ୍ତା ପକାସି 250 ଟଙ୍କା। ଆଉ ସେଥିର୍ ଲାଗି ଇଥର ତ ଏନ୍ତା ମୁଇଁ ରିଚାର୍ଜ କଲି ଯେ ମୋର୍ ରିଚାର୍ଜ ବେକାର୍ ଗଲା। 4-5 ଦିନ୍ ଏନ୍ତା ସକାଲେ ମୁଇଁ ଯେତେବେଲେ ଗଧା ବୁଢ଼ା କରୁଥିମି, ହେତ୍କି ବେଲେ ଡାଟା ସରି ଯାଇଥିବାନ। ତ ମିଷ୍ଟର ଜୀ କେ କହେଲି, ମୁଇଁ ତ କିଛି ନି ଦେଖବାର୍, ମୋର୍ ଡାଟା କେନ୍ତା କରି ସରୁଛେ ବୋଲିକରି କହେଲି। ତ ଏୟାରଟେଲ୍ ଅଫିସ୍ କେ ମୋର୍ ମୋବାଇଲ୍ ନେ ଫୋନ୍ କଲୁଁ ବି ନେଇ କାମ୍ ଦି। ତାରୁ ମିଷ୍ଟର ଜୀ ଏୟାରଟେଲ୍ ଅଫିସ୍ ଗଲେ ଆର୍ କହେଲେ ଯେ ଇ ନମ୍ବର୍ ଥି କାଁ ହେଲା ଯେ ଡାଟା ସରୁଛେ ଜଲ୍ଦି ବୋଲିକରି ନି ଦେଖଲେ ବି ବଏଲାକେ, ସେଦିନୁ ଭଲ୍ ହେଲା। ତାପରେ ଯେତେବେଲେ ରିଚାର୍ଜ ସରି ଆସ୍ବା ଟାଇମ୍ କେନେ 4-5 ଦିନ୍ ଏନ୍ତା ଭିଡ଼ିଓ, ଲଙ୍ଗ୍ ଭିଡ଼ିଓ 100% ଡାଟା ଥି ଅପଲୋଡ଼୍ ନାଇଁ ହୁଏ। ଏନ୍ତା ସର୍ଟ ଭିଡ଼ିଓ ଦୁଇଟା କଷ୍ଟେ ମଷ୍ଟେ ଅପଲୋଡ଼୍ ହେଇପାରସି। ତ ଆମେ ନୂଆଖାଇ ଦିନେ ଖାଏଲା ଭିଡ଼ିଓ ଏନ୍ତା ଅପଲୋଡ଼୍ ଟିକେ କରିଥିଲି, ଆଉ ଇ ଭିଡ଼ିଓ ଆର୍ ନାଇଁ କରିପାରି, ତାକର୍ ମୋବାଇଲ୍ ଥି ଥିଲା ସେଥିର୍ ଲାଗି। ଆଉ ମିଷ୍ଟର ଜୀ ଆମକେ ଭିଡ଼ିଓ ଟିକେ କରିଦିଅନ୍ ଜିନିଷ୍ ପତର୍ କିଣବାଟା ଯେନ୍ତା ସେନ୍ତା କରି, ଆଉ ଆର୍ କେନ୍ ଆଡ଼େ ଜନାରେ ଇନେ ଭଲ୍ ଜିନିଷ୍ ଅଛେ, ଚାଲ ଦେଖବ ବୋଲନ୍। ତ ମୁଇଁ ଏନ୍ତା ବଏଲି, ବେଗ୍ ମାନେ କେନେ ଅଛେ ବଏଲି, ତ ଉପର୍ ମହଲା ଥି ଅଛେ ବଏଲାକେ ଫ୍ରେଣ୍ଡ, ଆମେ ଇଟା ତିନ୍ ମହଲାକେ ଆସିଛୁଁ, 3 ନମ୍ବର୍ ମହଲାକେ ଆସିକରି ଦେଖଲୁଁ ଯେ ବେଗ୍ ଆର୍ ବିଲକୁଲ୍ ନି ଥାଇ, ଛୁଆ ପିଲାର୍ ସ୍କୁଲ୍ ବେଗ୍ ମାନେ ଖାଲି ଥିଲା, ଆର୍ ସେ ଲେଡ଼ିସ୍ ମାନେ ଧରବାର୍ ବେଗ୍ ଆର୍ ବିଲକୁଲ୍ ନି ଥାଇ। ଆଉ କପଡ଼ା ଫୁରା ବଡ଼୍ ବଡ଼୍ ବେଗ୍ ଏନ୍ତା ଦୁଇ ଚାରିଟା ଥିଲା, ମାନେ ସବୁ ସରି ଯାଇଥିଲାନ ଭାବି ନଉନ୍ ଯେ। ତ ଶସ୍ତା ପାଏଲେ କିଏ ନି ନିଏ ବଏଲି ମୁଇଁ। ଆଉ ମୁଇଁ ଏନ୍ତା ଭିଡ଼ିଓ ନେ ଦେଖିଥିଲି, ଅଧା ଲୋକ୍ ତ ଏନ୍ତା 20 ତାରିଖରୁ ଭିଡ଼ିଓ ମାନେ ଅପଲୋଡ଼୍ କରି ସାରିଛନ୍ ଏନ୍ତା ସିଟି ବଜାରର। ହେଲେ ଏନ୍ତା ଆମେ ଇଟା ତ 7 ନମ୍ବର୍ ଦିନେ ଆସିଛୁଁ। ତ ସେ ବେଗ୍ କେ ଭିଡ଼ିଓ ନେ ଦେଖିକରି ମୁଇଁ ଏନ୍ତା ବେଗ୍ କିଣବାର୍ ଲାଗି ଆସିଥିଲି ଇନିକେ, ହେଲେ ସେ ବେଗ୍ ନାଇଁ ପାଇପାରି। ତ ଆଜିର୍ ମୋର୍ ଭିଡ଼ିଓ କେ ଦେଖବେ, ସପୋର୍ଟ କରବେ। ଇଟା ଉପର୍ ମହଲାକେ ଆସିଥିଲୁ ଯେ ଉପର୍ ମହଲା ନେ ଛୁଆ ପିଲାର୍ ଡ୍ରେସ୍ ମାନେ ଅଛେ। ତ ମୁଇଁ ଏନ୍ତା କହେଲି, ଇଟା ଛୁଆ ପିଲା ଉପର୍ ମହଲାକେ ଆସ୍ବେ, ବଡ଼୍ ଲୋକ୍ ଜେନ୍ଟସ୍ ମାନେ ତଲେ ଆର୍ ଲେଡ଼ିସ୍ ମାନେ ମଝି ବୋଲିକରି କହେଲି। ଲେଡ଼ିସ୍ ମାନଙ୍କର୍ଟା ମଝି ନେ ଥିଲା ଡ୍ରେସ୍ ପତର୍, ଜେନ୍ଟସ୍ ମାନଙ୍କର୍ଟା ତଲେ ଥିଲା। ଏଟା ଛୁଆ ପିଲାର୍ଟା ଉପରେ ଅଛେ, ଆର୍ ଇନେ ଆର୍ ଜିନିଷ୍ ପତର୍ ମାନେ ଅଛେ, ବେଗ୍ ବୁକା, ଯେନ୍ ସେ ଟିଫିନ୍, ଏନ୍ତା ଜିନିଷ୍ ମାନେ, ଡବା, ଏନ୍ତା ଜିନିଷ୍ ମାନେ ଅଛେ। ଆଉ ଶାଢ଼ୀ ସାଇଡ୍ ରେ ଥିଲା, ଶାଢ଼ୀ ମାନେ ବି କମ୍ ଦାମ୍ ଥି ମିଲୁଛେ। ତ ଆପଣମାନେ ଯାହାକେ ମନ୍ ପସନ୍ଦ ଲାଗ୍ବା ବଏଲେ ଆସିକରି ଥରେ ବୁଲି ବୁଲା କରି, ଦେଖି ଦୁଖା କରି କିଣି, ଯଦି ପସନ୍ଦ ଆସ୍ବା ବଏଲେ କିଣିକରି ନେବେ। ସମସ୍ତେକେ ପସନ୍ଦ ଲାଗ୍ବା, ସବୁ ଭଲ୍ ଜିନିଷ୍ ଅଛେ, କେନ୍ ଜିନିଷ୍ ଖରାପ୍ ଜିନିଷ୍ ନାଇଁନ। ଆଉ ଆମକେ ତ ଭଲ୍ ଲାଗଲା। ତ ଆଜିର୍ ମୋର୍ ଭିଡ଼ିଓ କେ ଦେଖବେ ଆଉ ସପୋର୍ଟ କରବେ। ଆପଣମାନେ ସପୋର୍ଟ କଲେ ତ ଆଗକେ ବଢ଼ମି। ଆର୍ ନୂଆ ଭିଡ଼ିଓରେ ଦେଖା ହେମା ଫ୍ରେଣ୍ଡ। ଆଉ ଲଙ୍ଗ୍ ଭିଡ଼ିଓ ବି ଦେଖବେ ହେଲେ ସିନା ମତେ ସପୋର୍ଟ ମିଲବା। ଆଉ ଖାଲି ସର୍ଟ ଭିଡ଼ିଓ ଆପଣମାନେ ଦେଖୁଛନ୍, ଆଉ ମୋର୍ ଲଙ୍ଗ୍ ଭିଡ଼ିଓ ସେୟାର କଲେ ବିଲକୁଲ୍ ବି ନାଇଁ ଦେଖବା। ତ ମୋର୍ ରିଚାର୍ଜ ପରଦିନେ ଏନ୍ତା ସରିଗଲା, ନୂଆଖାଇ ଭିଡ଼ିଓ ଦୁଇଟା ସେୟାର କଲି ଆଉ ରାତି ରିଚାର୍ଜ ସରିଗଲା। ତ ସକାଲେ ଆରୁ ରିଚାର୍ଜ ନାଇଁ କରି, ଇଟା ଆଜି ରିଚାର୍ଜ କରିଦେଲେ ମିଷ୍ଟର ଜୀ। ତ ଆଜ୍ ମୁଇଁ ଏନ୍ତା ଆପଣମାନକେ ଭିଡ଼ିଓ, ସିଟି ବଜାରର ଭିଡ଼ିଓ ସେୟାର କରୁଛେଁ। ମୋର୍ ଭିଡ଼ିଓ କେ ଦେଖବେ ଆଉ ସପୋର୍ଟ କରବେ। ଆଉ ସେ ରିଚାର୍ଜ ବି ଏବେ ଆର୍ 250 ଟଙ୍କା ରିଚାର୍ଜ ନାଇଁ ହୁଏନ ବୋଲିକରି ଏୟାରଟେଲ୍ ଥି କହେଲେ, ଆଉ 300 ଟଙ୍କା ରିଚାର୍ଜ କରିଦେଇଛନ୍। ସେ 300 ଟଙ୍କା ଯେ 3 ଟଙ୍କା ମୁଇଁ ନାଇଁ କମାବାନ ଆଉ ବୋଲିକରି କହେଲି ମିଷ୍ଟର ଜୀ କେ, ଆଉ ରିଚାର୍ଜ ଫିଚାର୍ଜ ନାଇଁ କରେ, ଏନ୍ତା ମୋବାଇଲ୍ ବିକି ବୁକା ଦେମି ବି ବୋଲିକରି ଆଜ୍ ରିଚାର୍ଜର କଥା ଶୁନଲି। ଆଉ ଆମେ ହେନ୍ତା ବି ଡବଲ୍ ମୋବାଇଲ୍ ନାଇଁ ରଖୁଁ। ଏନ୍ତା ତମେ ଭୁରାବ 300, ମୁଇଁ ଭୁରାମି 300 ବଏଲେ ଚଲମୁ କେନ୍ତା କରି ବୋଲିକରି କହେଲି। ଆଉ କେନେ ମୋର୍ ଏନ୍ତା ଭିଡ଼ିଓ ହେଲେ ଲୋକ୍ ଲଙ୍ଗ୍ ଭିଡ଼ିଓ ନାଇଁ ଦେଖଲେ ମୁଇଁ କାଣା କରିପାରମି, ସର୍ଟ ଭିଡ଼ିଓ ଥି ଗୁଟେ କାଣା ହେବା ବୋଲିକରି କହେଲି। ତ ଇଟା ମୋର୍ ଭିଡ଼ିଓ ଥିଲା ବୋଲିକରି ଆପଣମାନକେ ସେୟାର କରୁଛେଁ। ଆର୍ 300 ଟଙ୍କା ରିଚାର୍ଜ ପକେଇଛେଁ, ଏନ୍ତା 1.5 GB data. ଏଭେ 250 ଟଙ୍କା ରିଚାର୍ଜ ନାଇଁ ହୁଏ ଏୟାରଟେଲ୍ ବୋଲିକରି କହେଲେ ବୋଲି ମିଷ୍ଟର ଜୀ କହେଲେ। ତ ସପୋର୍ଟ କରବେ ଫ୍ରେଣ୍ଡ, ଆଉ ମୋର୍ ଭିଡ଼ିଓ କେ ଦେଖବେ। ସିଟି ବଜାର ମେଟ୍ରୋର ଭିଡ଼ିଓ ଜଗନ୍ନାଥ ମନ୍ଦିର ସାମନା ଥି ଅଛେ। ଯେନ୍ ମାନେ ଯଦି କପଡ଼ା ଲତା, ଜିନିଷ୍ ପତର୍, ଶାଢ଼ୀ, ଡ୍ରେସ୍, ପିଲା ଛୁଆରଟା, ବଡ଼ ଲୋକରଟା, ଆଉ ବି ଯେତେ ଜିନିଷ୍ ପତର୍ କିଣବାର୍ ଅଛେ ବଏଲେ ଇନିକେ ଆସବେ ଆଉ ମନ୍ ପସନ୍ଦ ଜିନିଷ୍ କିଣିକରି ନେବେ। ପୁରା ଶସ୍ତା ମିଲୁଛେ, ପୁରାପୁରି ଶସ୍ତା, ପୁରା ଶସ୍ତାରୁ ଆରମ୍ଭ ହେ ମହଙ୍ଗା ତକ। ତ ଇଟା ଆମେ ଉପରରୁ ଆସୁଛୁଁ ତଲକେ। ଆଉ ଆମେ ଯେତେବେଲେ ଆସ୍ଲୁଁ, ତ 2:40 ହେଇଥିଲା, ହେତ୍କି ବେଲେ ଟିକେ ଦୁଇ ପହର୍ ଥିଲା ଯେ ହେତ୍କି ଲୋକ୍ ବି ଆସ୍ନା ଯାନା ଟିକେ ନାଇଁ କରୁଥାଇ। ଆଉ ଏଇଛନ୍ ଦେଖୁନ୍ କେତେ ଲୋକ୍ ଏନ୍ତା ଆସୁଛନ୍। ଇଟା 4:30 ହେଲାନ। ତ ଆମକେ ଇନେ କେତେ ଟାଇମ୍ ହେଲା, ତାପରେ ବିଲ୍ ପଟାବାର୍ ଲାଗି ଆମକେ ଆର୍ ଟିକେ ଘଣ୍ଟେ ଲାଗିଗଲା, ଲାଇନ୍ ଲାଗିକରି ବିଲ୍ ପଟାବାର୍ ପଡୁଛେ। ତ ଯାହାକେ ଯେତେ ଲୋକ୍ ପଛେ ଆସିଗଲେ କିନି, ସେଥିର୍ ଲାଗି। ତ ଆଜିର୍ ମୋର୍ ଭିଡିଓକେ ଦେଖବେ, ଏଣ୍ଡ କରୁଛେଁ। ନମସ୍କାର। ଇହାଦେ ଯିମୁ ଆମେ, ଏଟା ଇନୁ ଯାଇଥିଲୁ ଆମେ, ସରି, ଇଟା ଫେନ୍ସି ଷ୍ଟୋର୍, ତାପରେ ଯାଇକରି ଘରକେ ଆସିଥିଲୁ। ଭିଡିଓକେ ଏଣ୍ଡ କରୁଛେଁ। ନମସ୍କାର।